ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ବିଧାନସଭା ନ 2026-27 ଆର୍ଥିକ ବଛରର ବ୍ୟୟ ମଞ୍ଜୁରୀ ବିଧେୟକ ଉପରେ ଚାଲିଛେ ଆଲୋଚନା। 2024-25 ବଛରର ସିଏଜି ରିପୋର୍ଟ ଉପସ୍ଥାପନ କଲେ ମୁଖ୍ୟମନ୍ତ୍ରୀ। ଓଡ଼ିଶାର ଅର୍ଥନୈତିକ ଅଭିବୃଦ୍ଧି ହାର ରହିଛେ 11.4 ପ୍ରତିଶତ। ଦେଶେ ଆଏବା କାଲିଠାନୁ ମୂଲ ହେବା ପହେଲା ଖେପ୍ ଜନଗଣନା ଆଉର୍ ଓଡ଼ିଶା ଦିବସ ଅବସରେ ଆଏବା କାଲିନୁ ସାରା ରାଜ୍ୟେ ପାଲନ କରାଯିବା ଓଡ଼ିଆ ପକ୍ଷ। ଏଥର ପୂରା ଖବର। ବିଧାନସଭା ନ ଇହାଦେ 2026-27 ଆର୍ଥିକ ବଛରର ବ୍ୟୟ ମଞ୍ଜୁରୀ ବିଧେୟକ ଉପରେ ଆଲୋଚନା ଚାଲିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ସକାଲ ବେଲା ବିଧେୟକକେ ଗୃହନ ଉପସ୍ଥାପନ କରିଥିଲେ। ତାର ଉତରୁ ବିଧେୟକକେ ନେଇକିରି ବିରୋଧୀ ଦଲ ତରଫୁ ସଦସ୍ୟ ରଣେନ୍ଦ୍ର ପ୍ରତାପ ସ୍ୱାଇଁ, ରାମଚନ୍ଦ୍ର କାଡାମ, ଅରୁଣ ସାହୁ, ତାରାପ୍ରସାଦ ବାହିନୀପତି, ନିରଞ୍ଜନ ପୂଜାରୀ, ଧ୍ରୁବଚରଣ ସାହୁ ପ୍ରମୁଖ ବକ୍ତବ୍ୟ ରଖିଥିଲେ। ଶାସକ ଦଲ ତରଫୁ ବିଧାୟକ ଟଙ୍କଧର ତ୍ରିପାଠୀ, ସନ୍ତୋଷ ଖୁଣ୍ଟିଆ, ଇରାଶିଷ ଆଚାର୍ଯ୍ୟ ଆଲୋଚନା ଥି ଭାଗ ନେଇଥିଲେ। ଆଲୋଚନା ସରଲା ଉତରୁ ମୁଖ୍ୟମନ୍ତ୍ରୀ ବିଲ୍‌କେ ନେଇକିରି ଉତ୍ତର ରଖବେ। ତାର ଉତରୁ ବିଧେୟକ ବିଧାନସଭା ନ ପାରିତ ହେବାର ସହିତେ 2026-27 ଆର୍ଥିକ ବଛରର ବଜେଟକେ ଅନୁମୋଦନ ମିଲବା ବୋଲି ଆମର ସମ୍ବାଦଦାତା ସୂଚନା ଦେଇଛନ୍। ସୂଚନା ଅନୁସାରେ ଫେବୃଆରୀ 20 ତାରିଖ ଦିନ ମୁଖ୍ୟମନ୍ତ୍ରୀ ଗୃହନ 3,10,000 କୋଟି ଟଙ୍କାର ରାଜ୍ୟ ବଜେଟ ଉପସ୍ଥାପନ କରିଥିଲେ। ବିଧାନସଭା ବଜେଟ ଅଧିବେଶନ 2 ନମ୍ବର ଖେପର 16 ନମ୍ବର ଦିନେ ଆଏଜ୍ ଭିଲ୍ ଭିନ୍ ଭିନ୍ ଘଟଣାକେ ନେଇକିରି ବିରୋଧୀ ସଦସ୍ୟମାନେ ଗୃହନ ଜବର କିଲ୍ଲାଗଗା କରିଥିଲେ। ଇଥିର୍ ଲାଗି ଗୃହ କାର୍ଯ୍ୟ ପ୍ରଭାବିତ ହେବାର ସହିତେ ବାର ବାର ମୁଲତବୀ ହେଇଥିଲା। ବିରୋଧୀମାନଙ୍କର ହୋ ହଲ୍ଲା ଭିତରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗୃହନ ଆଏଜ୍ 2024-25 ଆର୍ଥିକ ବଛରର ଲାଗି ଭାରତର ମହାଲେଖା ନିୟନ୍ତ୍ରକ ଆଉ ମହାନିରୀକ୍ଷକ ସିଏଜିଙ୍କର ପାଞ୍ଚଟା ରିପୋର୍ଟ ଉପସ୍ଥାପନ କରିଛନ୍। ସିଏଜି ରିପୋର୍ଟ ଅନୁସାରେ 2024-25 ଆର୍ଥିକ ବଛରେ ଓଡ଼ିଶାର ଅର୍ଥନୀତିର ଅଭିବୃଦ୍ଧି 11.4 ପ୍ରତିଶତ ହେଇଛେ। ରାଜ୍ୟର ଘରୋଇ ଉତ୍ପାଦନ 8,90,038 କୋଟି ଟଙ୍କା ଥି ପହଞ୍ଚିଛେ। ଇ ସମିଆ ଥି ରାଇଜେ 22,651 କୋଟି ଟଙ୍କାର ରାଜସ୍ୱ ଅଗଲିଛେ। 2018 ନୁ 2023 ମସିହା ଭିତରେ ରାସ୍ତା ସେତୁ ନିର୍ମାଣ କ୍ଷେତ୍ର ଥି 955 କୋଟି ଟଙ୍କା ଫିରିଛେ। ଜଙ୍ଗଲ ଜମି ହସ୍ତାନ୍ତର ଲାଗି 21 କୋଟି କ୍ଷତିପୂରଣ ଆଦାୟ ନାଇଁ ହେଇପାରି। 2020 ନୁ 23 ଭିତରେ ହସ୍ତତନ୍ତ ବିଭାଗର 12 କୋଟି ଟଙ୍କା କ୍ଷତି ହେଇଛେ। ଇ ସମିଆ ଥି ଅଏତକା ଖଣି ଉତ୍ତୋଳନ ଲାଗି ସରକାର 40 କୋଟି ରାଜସ୍ୱ କ୍ଷତି ସହିଛନ୍। ମନରେଗା ଯୋଜନା ଥି 419 କୋଟି ଟଙ୍କା ଅଯଥା ଖର୍ଚ୍ଚା ହେଇଛେ। ମହିଳା ଶିଶୁ ବିକାଶ ବିଭାଗର 381 କୋଟି 41 ଲାଖ ଟଙ୍କା ଖର୍ଚ୍ଚା ନାଇଁ ହେଇପାରି ବୋଲି ରିପୋର୍ଟ ଥି ଉଲ୍ଲେଖ କରାଯାଇଛେ। ରାଇଜେ ଗାଁ ଇଲାକାନ ଖରାଦିନେ ପିଇବାର ପାନିର ସମସ୍ୟାର ମୁକାବଲା ଲାଗି ଗଲା 2 ବଛର ଭିତରେ ସରକାର ବହୁଟେ ପାନୀୟ ଜଳ ପ୍ରକଳ୍ପ କାର୍ଯ୍ୟକାରୀ କରିଛନ୍ ବୋଲି ଗ୍ରାମ୍ୟ ଉନ୍ନୟନ ଆଉ ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ବିଧାନସଭାନ ସୂଚନା ଦେଇଛନ୍। ମନ୍ତ୍ରୀ ଶ୍ରୀ ନାୟକ କହିଛନ୍, ଗଲା 2 ବଛର ଭିତରେ 23ଟା ପାନୀୟ ଜଳ ଯୋଗାଣ ପ୍ରକଳ୍ପ, 3008ଟା ଏକକ ଆଉ ଏକାଧିକ ଗାଁ ଭିତ୍ତିକ ପାନୀୟ ଜଳ ଯୋଗାଣ ପ୍ରକଳ୍ପ, 2702ଟା ସୌରଚାଳିତ ପ୍ରକଳ୍ପ ଆଉ 1430ଟା ସୌରଚାଳିତ ପମ୍ପ କାର୍ଯ୍ୟକ୍ଷମ କରାଯାଇଛେ। ଇତାର ସହିତେ 27,335ଟା ନୂଆ ନଲକୁଆଁ କୁଡ଼ାଯାଇଛେ। ଖରାଦିନେ ଇସବୁ ପ୍ରକଳ୍ପମାନଙ୍କର ଦେଖରେଖ ଆଉ ଠିକ୍ ଭାବେ ପରିଚାଳନା ସୁନିଶ୍ଚିତ କରବାର ଲାଗି ଗଲା 16 ତାରିଖ ବିଭାଗ ତରଫୁ ସବୁ ଜିଲ୍ଲା ଆଉ ବ୍ଲକ ପ୍ରଶାସନକେ ନିର୍ଦ୍ଦେଶ ଦିଆଯାଇଛେ ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। 2025-26 ଆର୍ଥିକ ବଛରେ ମୁଖ୍ୟମନ୍ତ୍ରୀ ସଡ଼କ ଯୋଜନା ଥି 2179ଟା ରାସ୍ତା ପ୍ରକଳ୍ପ ନିର୍ମାଣ ଆଉ ଉନ୍ନତିକରଣ ଲାଗି ସରକାର ଅର୍ଥ ମଞ୍ଜୁର କରିଛନ୍ ବୋଲି ଆଉ ଗୁଟେ ପ୍ରଶ୍ନର ଉତ୍ତର ଥି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ମଞ୍ଜୁର ପ୍ରକଳ୍ପ ଭିତରୁ 114ଟାର ନିର୍ମାଣ କାମ ଚାଲିଛେ। 1770ଟା ପ୍ରକଳ୍ପର ଟେଣ୍ଡର ପ୍ରକ୍ରିୟା ଭିନ୍ ଭିନ୍ ଖେପ୍ ଥି ରହିଛେ ଆଉ 293ଟା ପ୍ରକଳ୍ପ କାମ ପ୍ରଶାସନିକ ଅନୁମୋଦନ ଆଉ ଡିପିଆର ତିଆରି ପର୍ଯ୍ୟାୟ ଥି ରହିଛେ। 2026-27 ଆର୍ଥିକ ବଛରେ 91ଟା ରାସ୍ତା ପ୍ରକଳ୍ପ ନିର୍ମାଣ ଆଉ ଉନ୍ନତିକରଣ କରବାରକେ ସରକାରଙ୍କ ତରଫୁ ମଞ୍ଜୁର କରାଯାଇଛେ ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ରାଜ୍ୟ ସରକାର ଆଏବା ଆର୍ଥିକ ବଛରେ ଅନ୍ତ୍ୟୋଦୟ ଗୃହ ଯୋଜନା ଥି 50,000 ପରିବାରକେ ଘର ମଞ୍ଜୁର କରବାର ଲାଗି ଲକ୍ଷ୍ୟ ରଖିଛନ୍ ବୋଲି ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ଗୃହନ ସୂଚନା ଦେଇଛନ୍। ମନ୍ତ୍ରୀ କହିଛନ୍, ଗଲା 2 ବଛର ଭିତରେ ରାଇଜେ ଆବାସ ଘର ଲାଗି 1,68,046ଟା କାର୍ଯ୍ୟାଦେଶ ବଣ୍ଟା ଯାଇଛେ। ସେଥିର୍ ଭିତରୁ ଗଲା 24 ତାରିଖ 68,368ଟା ଘର କାମ ତିଆର ସରିଛେ ବୋଲି ଶ୍ରୀ ନାୟକ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଦେଶେ ଆଏବା କାଲିଠାନୁ ପହେଲା ଖେପ୍ ଜନଗଣନା ମୂଲ ହେବା। ଇ ଖେପ୍ ଥି ଲୁକେ ନିଜେ ନିଜେ ଗନ୍ତି ପ୍ରକ୍ରିୟା ଥି ସାମିଲ ହେଇପାରବେ। ଇ ବଛର ପହେଲା କରି ଦେଶେ ଡିଜିଟାଲ ଜନଗଣନା କରାଯିବା। ଓଡ଼ିଶାନ ରାଜ୍ୟପାଳଙ୍କରନୁ ପହେଲା ଜନଗଣନା ମୂଲ ହେବା ବୋଲି ରାଜ୍ୟ ଜନଗଣନା ନିର୍ଦ୍ଦେଶକ ନିଖିଲ ପବନ କଲ୍ୟାଣ ସୂଚନା ଦେଇଛନ୍। ଶ୍ରୀ କଲ୍ୟାଣ କହିଛନ୍, ଜନଗଣନା ସୂଚନା ଅଧିକାର ଆଇନ ଭିତରେ ନାଇଁ ଆସେ, ହେଥିର୍ଲାଗି ଲୋକଙ୍କର ବ୍ୟକ୍ତିଗତ ତଥ୍ୟ କାହାକେ ଦିଆ ନାଇଁ ଯାଏ। ପହେଲା ଖେପ୍ ଜନଗଣନା 15 ଦିନ ଚାଲବା। ଝନେ ନାଗରିକ ଚାହେଲେ ପ୍ରକ୍ରିୟା ଥି ଦିଆଯାଇଥିବା 33ଟା ପ୍ରଶ୍ନର ଉତ୍ତର ରଖିକରି ଇଥି ସାମିଲ ହେଇପାରବେ ବୋଲି ଶ୍ରୀ କଲ୍ୟାଣ କହିଛନ୍। କେନ୍ଦ୍ର ସରକାରଙ୍କ ତରଫୁ ଓଡ଼ିଶାକେ ନକ୍ସଲ ମୁକ୍ତ କରବାର୍ ଲାଗି ଘୋଷଣା ହେଇଥିବାର ସମିଆ ଆଏଜ୍ ଶେଷ ହେଉଛେ। ରାଜ୍ୟର ଆଠଟା ଜିଲ୍ଲା ପୂରାପୂରି ଭାବେ ନକ୍ସଲ ମୁକ୍ତ ହେଇଛେ ବୋଲି ଇ ଅବସରେ ଅତିରିକ୍ତ ପୁଲିସ ମହାନିର୍ଦ୍ଦେଶକ ସଞ୍ଜୀବ ପଣ୍ଡା କହିଛନ୍। ଶ୍ରୀ ପଣ୍ଡା କହିଛନ୍, ଗଲା ବଛରେ ଭିତରେ ଓଡ଼ିଶା ପୁଲିସ ପାଖେ 78 ଝନ ନକ୍ସଲ ଆତ୍ମସମର୍ପଣ କରିଛନ୍। 42 ଝନ ଛତିଶଗଡ଼ନ ଆତ୍ମସମର୍ପଣ କରିଥିବାର ବେଲକେ 23 ଝନ କମ୍ବିଂ ଅପରେସନ ବେଲକେ ନିହତ ହେଇଛନ୍। ନକ୍ସଲ ନିରୋଧୀ ଅଭିଯାନ ସମିଆ ଥି 239 ଝନ ଯବାନ ଶହୀଦ ହେଇଛନ୍ ବୋଲି ଶ୍ରୀ ପଣ୍ଡା କହିଛନ୍। ବର୍ତ୍ତମାନ ଆଉ କିଛି ହାତଗଣତି ସଂଖ୍ୟକ ମାଓବାଦୀ ରହିଛନ୍ତି। ସେମାନଙ୍କ ତରଫରୁ ସେମିତି ଆଉ ଗୋଟେ ଆମ ଉପରେ ସେମାନେ ଥ୍ରେଟ୍ ହେଇକି ରହିନାହାନ୍ତି ଏବଂ ଆମର ସିକ୍ୟୁରିଟି ଫୋର୍ସେସ୍ ତାଙ୍କୁ ଜଙ୍ଗଲରେ ଯେପର୍ଯ୍ୟନ୍ତ ସେମାନେ ମିଳିନାହାନ୍ତି, ସେ ପର୍ଯ୍ୟନ୍ତ ଆମର ଅପରେସନ ଜାରି ରହିବ। ଏଇ ଯୋଉ ସଫଳତା ଆମକୁ ମିଳିଛି, ଆମର ସିକ୍ୟୁରିଟି ଫୋର୍ସେସ୍ ରହିଛନ୍ତି, ଏସଓଜି, ଡିଭିଏଫ୍, ସିଆରପିଏଫ୍, ବିଏସଏଫ୍ ଏବଂ ଆମର ଇଣ୍ଟେଲିଜେନ୍ସ ୱିଙ୍ଗ ରହିଛି ଏସ୍ଆଇଡବ୍ଲ୍ୟୁ, ସମସ୍ତଙ୍କର କଠିନ ପରିଶ୍ରମରେ ହେଇପାରିଛି। ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ବିଭାଗ ତରଫୁ ଓଡ଼ିଶା ଦିବସ ଅବସରେ ଆଏବା କାଲିଠାନୁ ଏପ୍ରିଲ 14 ତାରିଖ ତକ ଓଡ଼ିଆ ପକ୍ଷ ପାଲନ କରାଯିବା। ଆଏବା କାଲି ସକାଲ ବେଲା ପୁରୀ ଜିଲ୍ଲା ସୁଆଣ୍ଡୋ ଠାନେ ଆଉ ସଞ୍ଜ ବେଲା ଭୁବନେଶ୍ୱର କୃଷି ଶିକ୍ଷା ସଦନ ରାଜ୍ୟସ୍ତରୀୟ ଓଡ଼ିଆ ଦିବସ ସମାରୋହର ଆୟୋଜନ କରାଯିବା। ଭିନ୍ ଭିନ୍ ଦିନମାନକେ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇକରି ଏପ୍ରିଲ 14 ତାରିଖ ଦିନ କୃଷି ଶିକ୍ଷା ସଦନ ପରିସରନ ଓଡ଼ିଆ ପକ୍ଷ ଉଦଯାପନୀ ସମାରୋହ ଆଉ ଓଡ଼ିଆ ନବବର୍ଷ ପାଲନ କରାଯିବା ବୋଲି ବିଭାଗ ତରଫୁ ସୂଚନା ଦିଆଯାଇଛି। ସୁଭଦ୍ରା ଯୋଜନା ଲାଗି ଆଏବା କାଲିଠାନୁ ନୂଆ ପଞ୍ଜୀକରଣ ମୂଲ ହେବା। ମହିଳା ଓ ଶିଶୁ ବିକାଶ ବିଭାଗର ସୂଚନା ଅନୁସାରେ ଏପ୍ରିଲ 30 ତାରିଖ ତକ୍ ସୁଭଦ୍ରା ପୋର୍ଟାଲ ଜରିଏ ଯୋଗ୍ୟ ହିତାଧିକାରୀମାନେ ଆବେଦନ କରିପାରବେ। ଆଗନୁ ଆବେଦନ ନାଇଁ କରିଥିବା ଆଉ ଏପ୍ରିଲ 1, 2026 ତକ୍ 21 ବଛରନୁ ଅଏତକା ଆଉ 60 ବଛରନୁ କମ୍ ହେଇଥିବା ଯୋଗ୍ୟ ହିତାଧିକାରୀମାନେ ପଞ୍ଜୀକରଣ କରିପାରବେ। ଏଥିର୍ଲାଗି ସବୁ ଅଙ୍ଗନୱାଡି କେନ୍ଦ୍ର ଆଉ ସିଡିପିଓ କାର୍ଯ୍ୟାଳୟନ ଫର୍ମ ଯୋଗେଇ ଦିଆଯିବା। ଚୈତ ମାସର ଉଜଲ ପଖର ତ୍ରୟୋଦଶୀ ତିଥି ଅବସରେ ପୁରୀ ଶ୍ରୀମନ୍ଦିରନ ଆଏଜ୍ ଦୟଣା ଚୋରି ନୀତି ପାଲନ କରାଯାଉଛେ। ଦ୍ୱିପହର ଧୂପ ନୀତି ଉତରୁ ଶ୍ରୀମନ୍ଦିରନୁ ରାମକୃଷ୍ଣ ପାଲିଙ୍କି ଥି ମହାପ୍ରଭୁ ବାହାରିକରି ଜଗନ୍ନାଥ ବଲ୍ଲଭ ମଠକେ ଯାଇଛନ୍। ସେନ ପୂଜାର୍ଚ୍ଚନା ଉତରୁ ମଠ ପରିସରନ ଥିବା ଦୟଣା ଉଦ୍ୟାନନ ମହାପ୍ରଭୁମାନେ ଦୟଣା ଚୋରି କରିଛନ୍। ତାର ଉତରୁ ମହାପ୍ରଭୁମାନେ ଦୟଣା ଧରିକରି ପାଲିଙ୍କି ଥି ଶ୍ରୀମନ୍ଦିରକେ ଫିରବେ। ଚୈତ ମାସର ଶେଷ ମଙ୍ଗଳବାର ଦିନ ଆଏଜ୍ ସୁବର୍ଣ୍ଣପୁର ଜିଲ୍ଲାର ଦେବୀଗୁଡ଼ିମାନକେ ଖାସ୍ ପୂଜାର୍ଚ୍ଚନା କରାଯାଉଛେ। ସୁବର୍ଣ୍ଣପୁରର ଅଧିଷ୍ଠାତ୍ରୀ ଦେବୀ ସୁରେଶ୍ୱରୀଙ୍କର ସହିତେ ରାମଚଣ୍ଡୀ, ଚର୍ଦେଇ, କୋଶଳେଶ୍ୱରୀ, ଅଷ୍ଟଚଣ୍ଡୀ, ମା ମଙ୍ଗଳା ପୀଠନ ବାସନ୍ତିକ ପୂଜା, ହୋମ ଯଜ୍ଞ ସହିତେ ଚଣ୍ଡୀପାଠ କରାଯାଉଛେ। ଇ ଅବସରେ ମହାନଦୀ ମଝି ଧାରେ ପୂଜା ପାଉଥିବା ଦେବୀ ଲଙ୍କେଶ୍ୱରୀଙ୍କର ଚୈତ ଯାତ୍ରା ଆଉ ମହାର୍ଘ୍ୟ ଚାପ ଖେଳ ଭିଲ୍ କରାଯାଉଛେ। ରାଜା ରାଜୁଡ଼ା ଅମଲନୁ ଫି 2 ବଛର ଉତରୁ ମାଙ୍କର ଇ ନୀତି କରାଯାଏସି। ଆଏଜ୍ ମନ୍ଦିରନୁ ମାଙ୍କର ଛତି ଛତ୍ର ବାହାର କରାଯାଇକରି କୁଶଲି ଡଙ୍ଗାନ ଚାପ ଖେଳ କରାଯିବାର ସହିତେ ଶୋଭାଯାତ୍ରା କରାଯାଏସି। ବୌଦ୍ଧ ଜିଲ୍ଲାପାଳଙ୍କ କାର୍ଯ୍ୟାଳୟ ପରିସରନ ବୌଦ୍ଧ ଗଡ଼ଜାତର ରାମକଥା ଶୀର୍ଷକ ଗୁଟେ ରାଜ୍ୟସ୍ତରୀୟ ଆଲୋଚନା ଚକ୍ର ହେଇଯାଇଛେ। ରାମଲୀଳା ନାଟ୍ୟ ସଂସଦର ସଭାପତି ମୃତ୍ୟୁଞ୍ଜୟ ମିଶ୍ରଙ୍କର ଅଧ୍ୟକ୍ଷତା ଥି ହେଇଥିବା ଆଲୋଚନା ଚକ୍ର ଥି ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ ପୋଲସଗରା କଲେଜନ ଜାତୀୟ ସେବା ଯୋଜନା ତରଫୁ ବିପର୍ଯ୍ୟୟ ପରିଚାଳନା ତାଲିମ ଶିବିର ହେଇଯାଇଛେ। କଲେଜ ଅଧ୍ୟକ୍ଷ ବିଶ୍ୱେଶ୍ୱର ପାଣିଗ୍ରାହୀ ଶିବିର ଥି ଅଧ୍ୟକ୍ଷତା କରିକରି ବିପର୍ଯ୍ୟୟ ପରିଚାଳନା ଦିଗେ ଛାତ୍ରଛାତ୍ରୀମାନଙ୍କର ଭୂମିକା ଉପରେ ଜୋର ଦେଇଥିଲେ। ବଲାଙ୍ଗୀର ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଶିଶୁ ଅଧିକାର ଉଲ୍ଲଂଘନ ଆଉ ସୁରକ୍ଷା ବାବଦ ଭିନ୍ ଭିନ୍ ପ୍ରସଙ୍ଗ ଉପରେ ଓଡ଼ିଶା ରାଜ୍ୟ ଶିଶୁ ଅଧିକାର ସୁରକ୍ଷା ତରଫୁ ଦିନକିଆ କ୍ୟାମ୍ପ କୋର୍ଟ ଆଉ ସାଧାରଣ ଶୁଣାଣି ହେଇଯାଇଛେ। ଇ ଅବସରେ ଆୟୋଗର ଅଧ୍ୟକ୍ଷା ଆଉ ସଦସ୍ୟମାନେ ଯୋଗ ଦେଇକରି ଅଭିଯୋଗମାନଙ୍କ ଶୁଣାଣି କରିଥିଲେ। ପାଣିପାଗ। କାଲବୈଶାଖୀ ପ୍ରଭାବ ଥି ରାଜ୍ୟର ବଡ଼ଭାଗି ଜାଗାନ ଧୁକାଗଡ୍ଡି ଆଉ ବର୍ଷା ପାଗ ଲାଗି ରହିଛେ। ଆଏବା ହପ୍ତେ ତକ୍ ଦିନର ତାପମାତ୍ରା ଏନ୍ତା ରହେବା। ଆଏବା 24 ଘଣ୍ଟା ଭିତରେ ପଶ୍ଚିମ ଓଡ଼ିଶା ସହିତ ରାଜ୍ୟର ବଡ଼ଭାଗି ଜାଗାନ ଘଡ଼ଘଡ଼ି ସହିତ ଧୁକାଗଡ୍ଡି ଆଉ ବର୍ଷା ଲାଗି ରହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଖାସ୍ କରି ମୟୂରଭଞ୍ଜ, କେନ୍ଦୁଝର, ଭଦ୍ରକ ଆର୍ ବାଲେଶ୍ୱରନ ପ୍ରଭାବ ଟିକେ ବେଶୀ ରହେବା ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ବିଧାନସଭାନ 2026-27 ଆର୍ଥିକ ବଛରର ବ୍ୟୟ ମଞ୍ଜୁରୀ ବିଧେୟକ ଉପରେ ଚାଲିଛେ ଆଲୋଚନା। 2024-25 ବଛରର ସିଏଜି ରିପୋର୍ଟ ଉପସ୍ଥାପନ କଲେ ମୁଖ୍ୟମନ୍ତ୍ରୀ। ଓଡ଼ିଶାର ଅର୍ଥନୈତିକ ଅଭିବୃଦ୍ଧି ହାର ରହିଛେ 11.4%। ଦେଶେ ଆଏବା କାଲିଠାନୁ ମୂଲ ହେବା ପହେଲା ଖେପ୍ ଜନଗଣନା ଆଉର୍ ଓଡ଼ିଶା ଦିବସ ଅବସରେ ଆଏବା କାଲିନୁ ସାରା ରାଏଜ୍ୟେ ପାଲନ କରାଯିବା ଓଡ଼ିଆ ପକ୍ଷ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।